Hello guys, welcome to my new vlog. ତ ଗାଇସ୍, ଆମେ ଇଟା ମୋର୍ ମାଉସୀ ଘରକେ ଆଇଥିଲୁ ବୁଲି। ଚାଲ, ଆମର୍ ରାଜଧାନୀ ଭୁବନେଶ୍ୱରର ଭ୍ୟୁ ଦେଖମା। ଇଟା ହଉଛେ ଗାଇସ୍, ଭୁବନେଶ୍ୱର ଆଉ ଖୋର୍ଦ୍ଧାର ମଝିରେ ପଡୁଥିସି ଇଟା ବରୁଣେଇ ପାହାଡ଼, ଦେବୀ ଦୁର୍ଗା ପୂଜା ପାଏସନ୍ ଉପରେ। କିଏ କିଏ ଆମର୍ ରାଜଧାନୀ ଭୁବନେଶ୍ୱରକେ ବୁଲି ଆସିଛନ୍, ଟିକେ କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଯଦି ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ ସିଓର କରବେ। ବାଏ।